ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ, ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆଉ ଚାଲୁନ୍, ଆଜି ସକାଲର୍ କାମ୍ କର୍ମା। ଆଉ ଇଟା ଆଜି ସୋମବାର ଏ, ଆଉ 8 ବାଜଲାନ। ଆମେ ଏବେ ଇଟଲି ବନାମା। ଆଉ ଇଟା ମୁଇଁ ରାତନୁ ବାଟିକି ରଖିଦେଇଥିଲି, ନୁନ୍ ଆଉ ସୁଡ଼ା ଦେଇକି ଦେଖୁନ୍ ଢାପିକି ରଖିଥିଲି। ଏବେ ଏନେ ମୁଇଁ ତେଲ୍ ଟିକେ ଦେଇଦେମି। ତେଲ୍ ଟିକେ ଦେଇଦେବେ ବେଲେ ନାଇଁ ଲଟକେ, ଆଉ ବହୁତ ବଢ଼ିଆ ହେସି ଇଟଲି। ଦେଖୁନ୍ ମୁଇଁ କେନ୍ତା ବେଟର୍, ମାନେ ବେଶୀ ବହଲା ନାଇଁ କି ବେଶୀ ପାନିଆ ନାଇଁ, ବହୁତ ଭଲ୍ ହେସି ଏତକର୍ ବତରେ କରବେ ବେଲେ। ଦେଖୁନ୍, ଚାଲୁନ୍ ଢାପିଦେମା। ଆଉ ଆମର ଆକାଂକ୍ଷା ଶୁଇଛେ ତାଲି, 8:30 ହେଲାନ। ଆକାଂକ୍ଷା, କେତେବେଲେ ଶୁଇବୁ ବେଟା? ଉଠମା। ଉଠ, ଉଠି ଯା। ଦେଖୁନ୍ ଗାଇଜ୍ ମାନେ, ଆମର ଆକାଂକ୍ଷା କେତେବେଲେ ଶୁଇଛେ। ଉଠ, ଉଠ, ଉଠ। ଦେଖୁନ୍, ହାଇ କରିଦେ। କେତେ ନିଦ୍ ଲାଗୁଛେ, 8:30 ହେଲାନ ଆଉ। ଗୁଡ୍ ମର୍ଣ୍ଣିଂ କହିଦେ। କହିଦେ ଗୁଡ୍ ମର୍ଣ୍ଣିଂ। ଚାଲୁନ୍ ଦେଖମା, ଏବେ ଇଟଲି ରେଡ଼ି ହେଇଗଲାନ। ଆଉ ସେପଟେ ଝରକା ଆର ପାଲେ ଆମର ଆକାଂକ୍ଷା ବ୍ରଶ୍ କରୁଛେ। ଦେଖୁନ୍, ମୁହଁ ଧୋଉଛେ। ଦେଖୁନ୍, ଇଟଲି କେନ୍ତା ହେଇଛେ, ବହୁତ ବଢ଼ିଆ ହେଇଥିଲା। ଆଉ ଆମେ ଏନେ ବନାମା ଚନା ଆଲୁ ତରକାରୀ। ମୁଇଁ ସିଝେଇକି ରଖିଛେଁ ଚନା ଆଲୁକେ। ଦେଖୁନ୍, ମୁଇଁ ଏନେ ଚା ବସେଇଛେଁ, ଲାଲ୍ ଚା। ତେଲ୍ ଦେଇଦେଲି। ଦେଖୁନ୍। ତେଲ୍ ଗରମ୍ ହେଇଗଲାନ। ତେଲ୍ ଗରମ୍ ହେଇଗଲାନ। ମୁଇଁ ଟିକେ ସୁରଷୋ ଫୁଟେଇ ନେଲି। ମୁଇଁ ଟିକେ ସୁରଷୋ ଫୁଟେଇ ନେଲି। ଆଉ ମୁଇଁ ଏନେ ମସଲା ନାଇଁ ବାଟି, ମୁଇଁ ସବୁ ପାଉଡର ମାନେ ଆଡ୍ କରମି। ପାଉଡର ମାନେ ଆଡ୍ କରମି। ଦେଖୁନ୍, ପିଆଜ ଦେଇଦେଲି। ଦେଖୁନ୍, ପିଆଜ ଦେଇଦେଲି। ପିଆଜକେ ଟିକେ ଭାଜି ହେବାର୍ ଲାଗି ଦେମା। ପିଆଜକେ ଟିକେ ଭାଜି ହେବାର୍ ଲାଗି ଦେମା। ଦେଖୁନ୍, ପିଆଜକେ ଟିକେ ଭଲସେ ଭାଜି ନେମା। ଆଉ ମୁଇଁ ଏନେ ଜିରା ପାଉଡର, ଧନିଆ ପାଉଡର, ମିର୍ଚା ପାଉଡର, ହଲ୍ଦି ପାଉଡର ଆଉ ଗରମ ମସଲା ମୁଇଁ ସବୁ ଏନେ ଗୁଟେ ପ୍ଲେଟ୍‌ରେ ବାହାର କରିଛେଁ। ଏବେ ଦେଖୁନ୍, ମୁଇଁ ଦେମି। ଦେଖୁନ୍, ମୁଇଁ ଦେଇଦେଲି। ଦେଖୁନ୍, ମୁଇଁ ଦେଇଦେଲି। ଆଉ ଟିକେ ଭାଜି ନେମା। ଆଉ ମୁଇଁ ଏନେ ଟମାଟୋ ଗୁଟେ କାଟିକି ରଖିଛେଁ। କାଟିକି ରଖିଛେଁ। ଟମାଟୋକେ ଆଡ୍ କର୍ମା। ଦେଖୁନ୍, ମୁଇଁ ଦେଇଦେଲି ଟମାଟୋ। ଦେଖୁନ୍, ମୁଇଁ ଏନେ ଯେତେ ଲାଗ୍ବା ସେ ହିସାବରେ ନୁନ୍ ଦେଲି। ଆଉ ଟମାଟୋକେ ଟିକେ ସିଝବାର୍ ଲାଗି ଦେମା। ଦେଖୁନ୍, ଏନେ ମୁଇଁ ଟିକେ ପାନି ଦେଇଦେଲି। ଆଉ ମୁଇଁ ଚନା ଆଲୁ ଯେନ୍ ସିଝେଇକି ରଖିଥିଲି, ଏବେ ଆଡ୍ କରୁଛେଁ। ଏନେ ଟିକେ ପାଣି ଆଡ୍ କରିଦେମି। ଦେଖୁନ୍, ମୁଇଁ ଟିକେ ପାଣି ଦେଇଦେଲି। ଦେଖୁନ୍, ରେଡ଼ି ହେଇଗଲାନ ଆମର୍ ତରକାରୀ। ଫୁଟିଗଲାନ। ଦେଖୁନ୍, ରେଡ଼ି ହେଇଗଲା ମୋର୍ ତରକାରୀ। ଇଟଲି ଦେଖୁନ୍ କେନ୍ତା ସଫ୍ଟ ସଫ୍ଟ ହେଇଛେ, ବହୁତ ଟେଷ୍ଟି ବି ଥିଲା। ଚାଲୁନ୍। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଦେଖୁନ୍, ଏଇଟା ମୋର୍ ମା ଇଟଲି ଆଉ ସେଟା ବନେଇ ଦେଇଥିଲେ, ଚନା ଆଉ ଆଲୁ। ମୁଇଁ ଖାଉଛେ ଇଆଡ଼େ। ଦେଖୁନ୍, ଭଲ୍ ଲାଗୁଛେ, ଟେଷ୍ଟି। ଆପଣମାନେ ବି ଏନ୍ତା ବନଉଥିବେ କି ଯେନ୍ତା ଭଲ୍ ଲାଗୁଛେ, ଲାଇକ୍, ସେୟାର, କମେଣ୍ଟ ଜରୁର କରିଦେବେ। ଦେଖୁନ୍, ବହୁତ ଟେଷ୍ଟି ଅଛେ ଏଇଟା ଇଟଲି, ସଫ୍ଟ ସଫ୍ଟ ଦିଶୁଛେ। ଆଉ ଆପଣମାନେ ବି ଆସୁନ୍, ଖାଇବୁ। ଦେଖୁନ୍, ବହୁତ ଟେଷ୍ଟି ଲାଗୁଛେ। ଦେଖୁନ୍, ଖାଇଦିଅ। ଚାଲୁନ୍ ବନାମା ଆମେ ମିକ୍ସ ତରକାରୀ। ମୁଇଁ ଇନ ଆଲୁ, ଗାଜର ଆଉ ସିମଲା ମିର୍ଚ ଆଉ ପନିର କରି ମୁଇଁ କାଟି ନେଇଛେଁ ଦେଖୁନ୍। ଆଉ ତେଲ୍ ଗରମ ହେଇଗଲାନ, ପନିର ଛାନି ନେମା। ଦେଖୁନ୍, ମୁଇଁ ଏବେ ପନିରକେ ଭଲସେ ଛାନି ନେମି। ଆଜିର୍ ଭିଡିଓ ଟିକେ ଭଲ୍ ନାଇଁ ହେଇ, ଝାପ୍ସା ଝାପ୍ସା ଦିଶୁଛେ। ଦେଖୁନ୍, ପନିର ଛାନିଦେଲି। ଏବେ ମୁଇଁ ଆଲୁ ଆଉ ଗାଜରକେ ଛାନି ନେମି। ଦେଖୁନ୍, ମୁଇଁ ଗାଜରକେ ବି ଦେଇଦେଲି। ଦେଖୁନ୍, ଆଲୁ ହେଇଗଲାନ। ଏବେ ଆଲୁକେ କାଢ଼ି ନେମା, ଆଲୁ ଗାଜରକେ। ଦେଖୁନ୍, କାଢ଼ି ନେଲି। ଏବେ ପକେଇଦେମା କ୍ୟାପ୍ସିକମ୍। ଦେଖୁନ୍, ଏଟାକେ ମୁଇଁ ଭଲସେ ଭାଜି ନେମି। ମୁଇଁ ଏବେ ଗୁଟେ କଡ଼େଇ ବସେଇ ନେଇଛେଁ। ଏବେ ରାନ୍ଧମା ତରକାରୀ। ମୁଇଁ ଏନେ ସୁରଷୋ ତେଲ୍ 2-3 ଚାମଚ ଦେଇଦେମି। ଦେଖୁନ୍। ଦେଖୁନ୍, ମୁଇଁ 3 ଚାମଚ ଦେଇଦେଲି। ତେଲ୍ ଟିକେ ଗରମ୍ ହେବାର୍ ଲାଗି ଦେମା। ଆଉ ମୁଇଁ ସୁରଷୋ ତେଲ୍ ଦେଲା ପରେ ମୁଇଁ ତେଜ୍ ପତର୍ ଦୁଇଟା ଦେମି। ଦେଖୁନ୍, ତେଜ୍ ପତର୍ ଦୁଇଟା ଦେଇଦେଲି। ଆଉ ମୁଇଁ ଗୁଟେ ପିଆଜ୍ କାଟିକି ରଖିଛେଁ, ଦେଇ ଦଉଛେଁ ଦେଖୁନ୍। ପିଆଜକେ ଟିକେ ଭାଜି ଦେମା। ଆଉ ମୁଇଁ ଇନେ ମସଲା ବାଟଲାଟା ଆଡ଼୍ କରିଛେଁ। ଅଦା, ଲେସୁନ୍, ପିଆଜ୍, ଜିରା ମୁଇଁ ବାଟିକି ରଖିଛେଁ। ଦେଖୁନ୍, ମୁଇଁ ଟିକେ ହଲ୍ଦି ପାଉଡର୍ ଆଡ଼୍ କଲି, 1 ଚାମଚ ହଲ୍ଦି ପାଉଡର୍। ଟିକେ ଭଲସେ ଘାଣ୍ଟି ଦେମା। ଆଉ ମୁଇଁ ଇନେ ଆଡ଼୍ କଲି ଚିଲି ପାଉଡର୍। ଆକାଂକ୍ଷା ଦେଖୁନ୍ ମୋର୍ ପାଖେ ଥିଲା, ଆଉ ଏଟା ଟିକେ ଟିକେ ଘାଣ୍ଟୁଛେ। ଚେୟାର ଗୁଟେ ଆନିକି ରଖିଛେ ରନ୍ଧା ଘରେ, ଆଉ ଘାଣ୍ଟୁଛେ ଟିକେ ଟିକେ। ମୁଇଁ ଏବେ ଦେମି ମସଲା ଯେନ୍ ବାଟଲାଟା। ଦେଖୁନ୍, ମୋର୍ ହାତ୍‌କେ ଧରିକି ଘାଣ୍ଟୁଛେ ସେ। ଦେଖୁନ୍, ଭଲସେ ଟିକେ ମସଲାକେ ଭାଜି ଦେମା। ଦେଖୁନ୍, ଆକାଂକ୍ଷା କେନ୍ତା ଘାଣ୍ଟୁଛେ। ଆଉ ମୁଇଁ ଇନେ ପନିର୍ ମସଲା ଟିକେ ଆଡ଼୍ କଲି, 1 ଚାମଚ। ଆଉ ମୁଇଁ ଟମାଟୋ ଗୁଟେକେ ପ୍ୟୁରିଟ୍ କରି ରଖିଥିଲି, ଏବେ ଆଡ଼୍ କଲି। ଆଉ ସ୍ୱାଦ୍ ଅନୁସାରେ ନୁନ୍ ଦେମା। ଦେଖୁନ୍, ଯେତ୍କି ଲାଗ୍ବା ସେ ହିସାବରେ ଦେବେ। ପାଣି ଟିକେ ମୁଇଁ ଇନେ ଆଡ଼୍ କଲି। ମସଲାକେ ଭଲସେ ଫୁଟବାର୍ ଲାଗି ଦେମା। ଆଉ ମୁଇଁ ଦେଖୁନ୍, ଇନେ ମୁଇଁ ସବୁ କାଟିକି ଯେନ୍ ଛାନିକି ରଖିଥିଲି, ଆଡ଼୍ କରିଦେଲି। ମୋର୍ ଭିଡ଼ିଓ ଟିକେ ଆଜି ଭଲ୍ ନାଇଁ ଆସ୍ବାର୍, ଝାପ୍ସା ଝାପ୍ସା ଲାଗୁଥିବା, ଆପଣମାନେ ଭଲସେ କ୍ଲିୟର୍ ସେ ଦେଖି ନାଇଁ ପାରୁଥିବେ। ଦେଖୁନ୍, ମୁଇଁ ଇନେ ପାଣି ଟିକେ ଆଡ଼୍ କରିଦେଲି। ଆଉ ଏଟାକେ ଫୁଟବାର୍ ଲାଗି ଦେମା। ଦେଖୁନ୍, ଆମର୍ ମିକ୍ସ ତରକାରୀ। ଦେଖୁନ୍, ଏଟାକେ ଟିକେ ଢାପିଦେମି, ଫୁଟବା। ରେଡ଼ି ହେଇଗଲା ଆମର୍ ମିକ୍ସ ତରକାରୀ। ଦେଖୁନ୍, ଆମର୍ ଆଦ୍ୟାଶା ଆର୍ ଆକାଂକ୍ଷା କେନ୍ତା ଲଟକିକିରି ମୋବାଇଲ୍ ଦେଖୁଛନ୍। ଆଉ ଆକାଂକ୍ଷା ଏଟା ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ ବୋଲି କହୁଛେ। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ହାଏ, ଆମେ ଏଟା ମୋବାଇଲ୍ ଦେଖିଛୁ।